ମହାମହିମ ରାଷ୍ଟ୍ରପତିଙ୍କୁ ସୋନିଆ ଗାନ୍ଧୀ ଆର୍ ରାହୁଲ ଗାନ୍ଧୀ ଦେଇଥିବା ଅପମାନଜନକ ମନ୍ତବ୍ୟକେ ନେଇକରି ବିଜେପିର ପ୍ରତିବାଦ। ସୁବର୍ଣ୍ଣପୁର ଜିଲ୍ଲା ବୀରମହାରାଜପୁର ମୁଖିଆ ଛକନେ ପ୍ରତିବାଦ କରବାର୍ ସାଙ୍ଗେ ଦୁହିକର୍ ପୁତଲା ଜଲାବାର୍ ସାଙ୍ଗେ ବିଜେପି ବିକ୍ଷୋଭ କରିଛେ। ବୀରମହାରାଜପୁର ବିଧାୟକ ରଘୁନାଥ ଜଗଦଲାଙ୍କର ନେତୃତ୍ୱରେ ବିଜେପି କର୍ମୀମାନେ ବିକ୍ଷୋଭ ପ୍ରଦର୍ଶନ କରବାର୍ ସାଙ୍ଗେ ନାରାବାଜି କରିଛନ୍। ଭାରତର ରାଷ୍ଟ୍ରପତି ତଥା ଜନେ ଆଦିବାସୀ ମହିଲାକେ କେନ୍ତା ବ୍ୟବହାର କରାଯାଏସି, ସେଟା କଂଗ୍ରେସକେ ଜନା ନାଇନ। ଇ ଘଟଣାକେ ନେଇକରି କଂଗ୍ରେସର ଦୁହି ନେତା ସମକର୍ ସାମନା ଥି କ୍ଷମା ମାଗୁନ୍ ବୋଲି କହିଛନ୍ ବିଧାୟକ। ଭାରତ ଗୁଟେ ଗଣତାନ୍ତ୍ରିକ ରାଷ୍ଟ୍ର। ସେ ଗଣତାନ୍ତ୍ରିକ ପଦ୍ଧତିରେ ମହାମହିମ ରାଷ୍ଟ୍ରପତି, ଓଡ଼ିଶାର ଗୌରବ, ଆମର ଆଦିବାସୀ ଝିଅ ଶ୍ରୀମତୀ ଦ୍ରୌପଦୀ ମୁର୍ମୁଙ୍କୁ ପୁରା ଭାରତ ତାଙ୍କୁ ବାଛିଛେ, ତାଙ୍କୁ ସେ ଆସନରେ ବସେଇଛନ୍। କିନ୍ତୁ କଂଗ୍ରେସ ପାର୍ଟି, ଯିଏକି ସବୁବେଳେ ଗୋଟେ ପରିବାରବାଦ ଉପରେ ନିର୍ଭର କରେ, ସେ ଭାବୁଛନ୍ ଯେ ଭାରତଟା ତାଙ୍କର ବାପାଙ୍କର ଜାଗିର, ସେ ଭାରତକେ ଶାସନ କରବେ, ଭାରତରୁ ଲୁଟବେ, ଆଉ ଇଜ୍ଜତ ବି ନାଇଁ ଦିଅନ୍, ଯେନେ ଖାଇବେ ସେନେ ସେ ଥାଲିରେ ଥୁକବେ। ତ ମହାମହିମ ରାଷ୍ଟ୍ରପତିଙ୍କୁ ଯେନ୍ ଅପମାନ ଆଜି ଦିଆହେଇଛେ, ସେଟା ବହୁତ ନିନ୍ଦନୀୟ ବିଷୟ। ଆଉ ୟାର ଆମେ ଘୋର ନିନ୍ଦା କରୁଛୁ। ଆମେ ଆଜି ବୀରମହାରାଜପୁର ବିଜେପି ତରଫରୁ ଆଜି ଘୋର ନିନ୍ଦା କରୁଛୁ। ଆଉ ଆମେ ରାଜରାସ୍ତାକୁ ଉତରିଛୁ। ସେ କଂଗ୍ରେସ ପାର୍ଟି ଗୋଟେ ଆଦିବାସୀ ବିରୋଧୀ, ମହିଳା ବିରୋଧୀ, ଆମର ପାର୍ଟି ଗୋଟେ। ସବୁବେଳେ ସେ ନିଜର ଫାଇଦା ହିଁ ଦେଖିଛେ। 140 କୋଟି ଭାରତୀୟ କେବେ ବି ଏଟା ବରଦାସ୍ତ କରିବ ନାହିଁ। ଆଉ ଆମେ ସମସ୍ତେ ଘୋର ନିନ୍ଦା କରୁଛୁ। ଆଉ ତୁରନ୍ତ ମାଫି ମାଗୁନ୍, ଏଟା ଆମମାନଙ୍କର ଦାବି ଯେ ଯେନ୍ ସୋନିଆ ଗାନ୍ଧୀ ତୁରନ୍ତ ମାଫି ମାଗୁନ୍, ଯାହା ସେ